ହ୍ୟାଲୋ ଗାଇସ୍ ମାନେ, ଗୁଡ୍ ମର୍ଣ୍ଣିଂ। ଆଜକା ବୁଧବାର ଦିନର ଭିଡିଓ ହେ, 12 ତାରିଖ କେ। ଏଇଟା ମୋର୍ ଝିଆରୀକେ ଆମେ ନେଇ ଛାଡୁଛୁଁ, ଅଞ୍ଜଲି। ଏଇଥିଲେ ଏଇଟା ଦେଖ, ଆମର୍ ଘର୍ ଏ, ମୋର୍ ମା ଘର୍ ଦେଖେଇନେଲି ଟିକେ। ରୋଡ ତରା ଗଲେ କି ଏଇଟା ମୋର୍ ମା ଘର୍ ହେସି। ତ ଦେଖେଇନେଲି, ଆମର୍ ଘରର ଭିଡିଓ ଟିକେ କରିନେସି କହେଲି। ଆଉ ଏଇଟା ସମୀର, ଆଉ ଏଇଟା ବରିହାପାଲି ନୁନିଆନ। ଏଇଟା ଆମେ ସବ୍ ନେଇ ଛାଡୁଥିଲୁ, ବାବୁ ତାର୍ ବାପା ସାଙ୍ଗେ ବସିଛେ ଆଗକେ। ତ 14 ଦିନ ରହେଲେ ଅଞ୍ଜଲି, ତାହା ଏଇଟା ନେଇ ଛାଡ଼ିଥିଲୁ 14 ଦିନର ଦିନ। ଆଉ ରହିଥିତେ, ଲେକିନ୍ କାଁ କାଁ ସଂକ୍ରାନ୍ତି କାଁ କାଣା ବି ଆସ୍ବା, ତ ହେଥିର୍ ଲାଗି ନେଇ ଛାଡ଼ଲୁ। 11 ଦିନ ଏଇ ରହିକିରି ହେଇଥିଲେ କ, 14 ଦିନ ରହିଲେ ବେଲେ ବି ବହୁତ ହେ। ଆଉ ଏଇଟା ଦେଖ, ନାସ୍ତା ଦେଇଥିଲେ ଆମକେ। ଛିବ୍ରା 2 କିଲୋମିଟର ଥିବା, କେନ୍ତା ବାଗିର୍ ଲାଗୁଛେ, ପାସେ ଅଛେ ଏକଦମ୍। ତ ସମୋସା, ବଡ଼ା, ଜିଲେବି ନାସ୍ତା ଦେଇଥିଲେ, ଏଇଟା ତ ମୁଇଁ ଖାଉଛେଁ। ତାହା ହେଜନୁ ନାନୀ ଘର୍ ଅଛେ, ଅଞ୍ଜଲି ନାନା ଘର୍। ତ ଆମେ ହେନକେ ବୁଲି ଗଲୁ। ତାହା ଏଇଟା ଦେଖ, ବାବୁ ଖେଲୁଛେ ତାର୍ ନାନା ଘରନୁ। ମସ୍ତ ଖେଲୁଥିଲା, ଅକଲିଆ ଟିକେ ବି ନାଇଁ ଦେଖୁଥାଇ। ତ ନାନୀ ତାର୍ ଲାଗି କୁରକୁରେ କାଁ କାଣା ଆନିକି ରଖିଥିଲେ, ବାବୁ ଆସ୍ବା କାହିଁ। ତ ଏଇ ଚପଲ ଆନା ନିଆ କରୁଛେ, ପିନ୍ଧି ଦେଖୁଥିଲା, ଏଇଟା ଫେର୍ ଥୁଇ ନଉଛେ। ହେନ୍ତା ଖେଲୁଥିଲା କ ମସ୍ତ। ଲାଇଟ୍ ବି ଗୁଲେଇଥିଲା ହେ ଗାଁ ଥି ଟିକେ, ଲେକିନ୍ ବାଟେ ବାଟେ ଏଇଟା ଖେଲୁଥିଲା ବେଲେ ବଢ଼ିଆ ଲାଗୁଥିଲା ତାହାକେ ବି। ଆମେ ବି ବସିଥିଲୁ, ନାନୀ ଘରନ ବନି ବେଲେ ତାହା ବସିନେଲୁ। ଏଇଟା ଦେଖ, କୁରକୁରେ ଦଉଛନ୍ ନାନୀ ବେଲେ ଫାଡ଼ି ପକଉଛେ ତାର୍ ସୁକେ। ତ ଏଇଟା ସମୀର ପ୍ଲାଷ୍ଟିକ୍ ଯିବା ମୁହଁକେ ଦେଖା ବୋଲି କହୁଥିଲେ। ହଁ, ଏଇଟା ଫାଡ଼ି ନେଲେ ଖାଏବା। ତାପରେ ସମୀର ଫାଡ଼ି ନେବେ କୁରକୁରେ ଜଡ଼ିକେ। ତ ଦୁଇଟା ନେସି, ନାଇଁ ଖାଏ ହେନ୍ତା କିଛି ଜାଦା ନାଇଁ ଖାଏ, ଗୁଟେ ଦୁଇଟା ଖାଏବା, ନାଇଁ ଖାଏ କହେସି। ତ ଏଇଟା ଦେଖ, ଫାଡ଼ି ନେଲେ, ଦୁଇଟା ନଉଛେ, ପକେଇ ନେବା ଗୁଟେ, ଗୁଟେ ଖାଏବା, ହେନ୍ତା କରବା। ତ ଏଇନେ ମସ୍ତ ଖେଲଲା। ତାହା ଆଉ କିଛି ମୁଇଁ ଭିଡିଓ ନାଇଁ ବନେଇନ। 2 ବଜେ ଆମେ ଖାନା ବାନା ଖାଏଲୁ, ଭାଗି ଆଇଲୁ। ଆଉ କେହେନି ଗାଁ ଗଲେ ତ ଜାନିଛ ଟିକେ କେତେ ଅଥା ଲାଗ୍ସି। ଆସିକରି ଶୁଇନେଲୁ ଯେ ବୋଲଛ, 5, 5:30 ହେଇଯାଇଥିବା। ବାବୁ, ମୁଇଁ, ତାର୍ ବାପା ବି ଶୁଇଥିଲେ, ଉଠଲେ ଓ ଦୁକାନ ଯାଇଛନ୍। 4 ବଜେ ବାଗିର୍ ଲାଗୁଛେ, ଆମେ ସୋର୍ ବି ନାଇଁ ପାଇ। ଆମେ ସିଧା ଦିନି ବେଲା 5:30 ବଜେ ଉଠିଛୁ ନ। ତାହା ଏଇଟା ରାତିର ଖାନା ବାନା ବନେଇଥିଲି, ଭିଡିଓ ହେଥିର୍ ଭି ନାଇଁ ବନାଲି କ, ଏଇଟା ଖାଇଲା ବେଲକେ ଟିକେ ଭିଡିଓ କରିନେଲି। ଖାନା ଥି ଦାଏଲ୍ ରାନ୍ଧିଥିଲି, ରାହେଡ଼ ଦାଏଲ୍ ଆଉ କରଲା ଆଲୁ ଭାଜି ନେଇଥିଲି ସୁଖା, ବରି ପତାଲି କରିଥିଲି କ। ତ ଖାଇ ପିଇ ସାଇଲୁ। ଏଇଟା ବାପାକେ ପହେଲା ଦିନ ନେଇଥିଲେ, ତାହା ଆମେ ଖାଏଲୁ, ବାବୁକେ ଧରଲେ ବେଲେ ତାପନେ। ତ ଏଇଟା ତାହା ମୁଇଁ ଖୁରିଗିନା ମାଜି ନଉଛେଁ। ରାତିକେ ଆମେ ଖୁରିଗିନା ସବୁଦିନ ମାଜି ନେସି, କେବେ ନାଇଁ ରଖେଁ। ସକାଲେ କେତେ ରଖିଦେବ ବାସି କାମ କ, ହେଥିର୍ଲାଗି ସବୁକେ ମାଜି ମୁଜା ନେଇଥିସି, ସବୁଆଡ଼େ ପୁଛାପୁଛି କରି ନେଇଥିସି। ଆଉ ସକାଲେ ବହ୍ନେଇ ନେସି ଟିକେ ଯାହା ନାସ୍ତା ବନେଇକରି ଗାଧ ତାହାକ। ତ ଏଇଟା ଦେଖ, ମୁଇଁ ଖୁରିଗିନା ସବୁ ମଜା ଧୁଆ କରିନଉଛେଁ। ଟିକେ ଟିକେ ତ ଏଥିନାଲେ ହେଇଯାଉଛେ କ, କେନ ଜାଦା ତାହେଲେ। ଏଇଟା ପେହେଲା ମାର୍ କରେଇ ଗୁଟେ ଅଛେ, ଏଇଟା ଛୋଟଟା, ତାମାନେ ଚୁଏଲ୍ ଥି ରାନ୍ଧୁଥିଲି ବେଲେ ହଉଛେ ପେହେଲାଟା ଏଇଟା, ତ ପୁରା କଲିଆ ଅଛେ। ତ ଏଇଟା ଦେଖ, ମୁଇଁ ଖୁରିଗିନା ମାଜି ନଉଛେଁ। ହାଏ ଗାଇସ୍, ଆଜି 9:30 ହେଇଗଲାନ ରାତିର। ଆମର୍ ବାବୁ ନୁହେଁ ଶୁଏ, ହାଦେ ତାର୍ ଦିଦି ଘରନୁ ଅଛେ। ଆମର୍ ବାବୁ ରାତି ବି ତାର୍ ଦିଦି ଘର୍ ମାନକୁ ଯାଏସି, ଯେତେବେଲେ ଉଠସି ହେନ୍ତା। ଏଜ୍ ତ 5:30 ବଜେ ଶୁଇକରି ଉଠିଛେ, ତାହାଦେ ଲେଟ୍ ଶୁଇବା। ମୁଇଁ ଖାନା ଫାନା ଖାଇକରି ଖୁରିଗିନା ହାଦେ ମାଜି ସାରି ନେଲି ନ। ଆଉ ହାଦେ କେଁ କବାର୍, ସବ୍ ତ ସରିଗଲା, ବାବୁ ନ ଅଛେ, କବାର୍ କାମ ସରିଗଲା। କାଏଲ୍ ପିଠା ବନାମି କହି ଚଉଲ୍ ବି ବତୁରେଇ ନେଲି ନାସ୍ତା ଥି। ଏତେ ଗରମ ଲାଗୁଛେ ଯେ କାଁ କହେବ, ନ ଦବା ଏଥି ସିନା ଲାଗ୍ସି, ଇହାଦେ ବି ଲାଗୁଛେ। ଆମର୍ ଆଡ଼େ ପାଏନ୍ କେନ୍ତା ନାଇଁ ବର୍ଷିବାର୍ ଯେ, ପାଏନ୍ ବର୍ଷିଲେ ଟିକେ ଥଣ୍ଡା ଲାଗ୍ବା। ପାଏନ୍ କେବେ ବର୍ଷିବା ଯେ କିଜାନି, ବହୁତ ଗରମ ଲାଗୁଛେ। ଟିଭି ଚଲୁଛେ ଏଇଟା, ବାପା କ୍ରିକେଟ ଦେଖୁଛନ୍। ଗହଦେ କେନ୍ତା ଲାଗିଯାଉଛେ ନା କହ। ଥିଲା ଆଜିର ଭିଡିଓ। ମୋର୍ ପସନ୍ଦ ଆସିଲେ ଲାଇକ୍ କରବ, ନୂଆ ନୂଆ ଯେନ୍ ମାନେ ଦେଖବ ସବସ୍କ୍ରାଇବ୍ କରିନେବ। ସବସ୍କ୍ରାଇବ୍ କରି ବି ସନ୍ ବୁଆ, ଆଉ ଅଧା ଲୋକ୍ ଫିର୍ କେନ୍ତା ଯେ ଅନସବସ୍କ୍ରାଇବ୍ କରିନେସନ୍ ବାଗିର୍ ଲାଗୁଛେ। ଧୀରେ ଧୀରେ କମ୍ ହେତେ ଯାଏସି, ଫେର୍ ବଢ଼ସି। ଠିକ୍ ମାନେ ଏନ୍ତା କରୁଥିବେ କିଜାନେ। ତ ପ୍ଲିଜ୍ ସବସ୍କ୍ରାଇବ୍ କରବ। ଆଉ କାଣା କହେମା? Good night, bye bye.